ସମସ୍ତଙ୍କୁ ମୋର ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ହଉଛେ ଆପଣମାନଙ୍କର ଶ୍ରଦ୍ଧାଞ୍ଜଲି ପଣ୍ଡା, ଆନିଛେ ଆପଣମାନଙ୍କର ଲାଗି ଗୁଟେ ନୂଆ ବ୍ଲଗ। ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଗୁଟେ ନୂଆ ବ୍ଲଗରେ। ଆଜି ଆମେ ବନାମା ଆମ୍ ପାପଡ଼, ଯେନ୍ଟା କି ଆମ୍ ସଢ଼ା କହେସନ୍ ଆମର୍ ଲାଙ୍ଗୁଏଜରେ। ତ ଚାଲୁନ୍ ବନାମା ଆମେ ଆମ୍ ସଢ଼ା। ଆମ୍ ସଢ଼ା ଲାଗି ମତେ କଞ୍ଚା ଆମ୍ ଦରକାର, ଯେନ୍ଟା କି ମତେ ମିଲବା ବାରିଆଡ଼େ। ତ ମୁଇଁ ଇଟା ଆସିଛେ ବାରିଆଡ଼କେ ଆମ୍ ତୁଲି। ଆମ୍ ତ ଅଛେ ଯେ ଟିକେ ଦୂରେ ଅଛେ, ବାକି ଟ୍ରାଏ କର୍ମା, ଆନି ପାରମି କି ନି ଯେ। ଆମ୍ ତ ନି ଆସଲା, ପତର୍ ଆସଲା। Once again ପତର୍। Once again ପତର୍। अब तो बेटे मैं इसको लेके जाऊँ। Yes, finally. Yes, finally. ହଉ, ଆମ୍ ଫାଇନାଲି ମିଲିଗଲା ଗୁଟେ। ଦୁଇଟା ମିଲିଗଲା। ଆଉ ତ ଅଛେ ଯେ ଟିକେ ବେଶୀ ଉପରେ ଅଛେ। ଦୁଇଟା ତ ନାଇଁ ହୁଏ, ଆଟଲିଷ୍ଟ ତିନିଟା ତ ଦରକାର। ଫାଇନାଲି ମିଲିଗଲା ମତେ ତିନିଟା ଆମ୍। ଚାଲ ବନାମା ଆମ୍ ସଢ଼ା। ତାର୍ ପରେ ଏଇଟା ମୁଇଁ ଆମ୍ବକେ ଧୁଇ ଦେସି। ଭଲସେ ଆମକେ ତ ଧୁଇ ଦେଲି, ଦେନ୍ ମୁଇଁ ଆମର ଛାଲିକେ ଅଲଗେଇ କରି ଆମକେ ଛୋଟ ଛୋଟ ପିସ୍ କରି କରି କାଟମି ଏବେ। ଚାଲୁନ୍ କାଟମା। ଇଟା ଯେହେତୁ କଞ୍ଚା ଆମ୍ ଏ, ବେଲେ ଲେସି ଟିକେ ଲାଗିଯିବା, ସେଇ ହିସାବେ ଟିକେ ବେଶୀ ବଡ଼ କଟ ଟିକେ ନେଇଥିବ। ନାଇଁ ତ ଲେସି ଲାଗିଗଲେ ଫେର୍ ଘା ହେଇଯାଏସି। ଛୋଟ ବେଲେ କାର କାର ଆମ୍ ଖାଇଲା ବେଲକେ ଲେସି ଲାଗିଛେ ଭାଇ? ମୋର୍ ତ ବହୁତ ଲାଗିଛେ। ମୋର୍ ସ୍ପେଶାଲି ଇ ଜାଗାରେ ବେଶୀ ଲାଗେ। ଏବେ କେନୁ ହେତେ ଆମ୍ ଭଲ୍ ଲାଗୁଛେ ଯେ। ଆଗୁ ଗୁଟେ ଦୁସରା ମଜା ଥିଲା ଛୁଆ ବେଲେ ଆମ୍ ଖାଇବାର ଗୁଟେ। କଞ୍ଚା ଆମ୍ ହଉ କି ପାଚଲା ଆମ୍ ହଉ, ଗୁଟେ ମସ୍ତ ଭଲ୍ ଲାଗେ। ଆର୍ ଖାସ୍ କରିକି ନିଜର୍ ବାରିଆଡ଼େ ଭଲେ 10ଟା ଗଛ୍ ଥିବା, ଲେକିନ୍ ଅଲଗା କାର ବାରିଆଡୁ ଚୁରେଇକିରି ଆନିକିରି ଖାଇବାର ଗୁଟେ ଅଲଗା ମଜା, ଯେନ୍ଟା କି କାହିଁ ନାଇଁ ମିଲେ। ଆମେ ତ ସାଙ୍ଗମାନେ ଆଗୁ ବହୁତ ମଜା କରୁ ଛୁଆ ବେଲେ। ଗାଁର ମଜା ଗୁଟେ ଅଲଗା। ଟାଉନ ବାଲେ ଏତ୍କି ମଜା କେନ ନେସନ୍। ଏବେ ମୁଇଁ ଧୀରେ ଧୀରେ କରି ସବୁ ଛାଲି ମାନକୁ ଛଡେଇକିରି ଏଟାକେ ଏବେ ଛୋଟ ଛୋଟ ପିସ୍ କରି କାଟମି। ଖରା ମାସେ କଞ୍ଚା ଆମ୍ ହଉ କି ପାଚଲା ଆମରେ କିଛି ବି ନ୍ୟୁ ନ୍ୟୁ ଜିନିଷ୍ ମାନେ ବନାବାର ଗୁଟେ ଅଲଗା ହିଁ ମଜା ଲାଗ୍ସି। ତମେ କାଁ କାଣା ଟ୍ରାଏ କରି ଦେଖଲନ? ମୁଇଁ ତ ବହୁତ ସାରା ଜିନିଷ୍ ବନାଲିନ ଆମରେ। ତମେ କାଁ କାଣା ବନାଲନ? କମେଣ୍ଟରେ କହେବ। ମୁଇଁ ଆକ୍ଚୁଆଲି ଇଟାକେ ହେତେ ଖାସ୍ ପସନ୍ଦ ନାଇଁ କରୁଥାଇ ଆଗରୁ। ଏବେ ରିସେଣ୍ଟଲି ମୁଇଁ ୟୁଟ୍ୟୁବରେ ଦେଖଲି ଗୁଟେ ନ, ବୋଇଲେ ଟ୍ରାଏ କରି ଦେଖସି ବୋଇଲି। ମୁଇଁ ବନେଇଥିଲି, ଦୁଇଥର ବନାଲିନ, ବନେଇକିରି ସାରି ସାରିଲିନ। ଥରେ ଟିକେ ହେତେ ଖାସ୍ ଭଲ୍ ନାଇଁ ହେଲା, ସେକେଣ୍ଡ ଟାଇମ ଟା ପୁରା ପରଫେକ୍ଟ ହେଲା। ହେଥିର୍ ଲାଗି ବୋଲିକି ରେସିପି ସେୟାର କରବାର୍ ଲାଗି ମୁଇଁ ଭିଡିଓଟା ବନାଲି। ମୋର୍ ବହୁତ ସାଙ୍ଗ ମାନେ ବି ପଚରାଲେ ତ। ଏବେ ଇଟାକେ ମୁଇଁ ଛୋଟ ଛୋଟ ପିସ୍ କରିକିରି କାଟମି। ଇଟା ଯେହେତୁ ବତରି ଗଲାନ ବେଲେ କିନି ଇଟା ସେ କଟ୍ ହିସାବରେ ନାଇଁ ହୁଏ, ତ ତେରଛା ତେରଛା କରି କାଟବାର୍ କେ ପଡବା। ଦେଖ, ଟାଙ୍କୁ ହେଇ ବସଲାନ ଏଟା। ଏଟା ଆକ୍ଚୁଆଲି ପାଚିଥିତା, ମୁଇଁ ନାଇଁ ତୁଲବାର କଥା, ବାକି ଯେହେତୁ ଆମ୍ ପାପଡ଼ କରମି, ବେଲେ ଆମ୍ ସଢ଼ା ଲାଗି ଖାସ୍ ଖାଲି ତୁଲଲି ଏଟା। ଆମର୍ ଗଛର୍ ଆମ୍ ବହୁତ ମିଠା ଲାଗ୍ସି ମତେ, ହେଥିର୍ ଲାଗି ଏବେ ନାଇଁ କାଏଁ କଞ୍ଚା ଆମରେ କିଛି ବେଶୀ ଜିନିଷ୍ ବନାବାର ଇଚ୍ଛା ନାଇଁ ହୁଏ ଟିକେ, ଏତେ ସତ୍ କହେମି ବେଲେ। ପାଚଲା ଆମରେ ବେଲେ ବହୁତ ଜିନିଷ୍ ବନାସି ମୁଇଁ। କାଲି ତ ଜୁସ୍ ବନେଇଥିଲି, ଫେର୍ ଆମର ଆଇସ୍କ୍ରିମ ବି ବସେଇଛେଁ। କିଏ ଖାଇବ କେଁ ଆସ। ସବୁ ଆମ୍ବକେ ମୁଇଁ ଛୋଟ ଛୋଟ ପିସ୍ କରିକିରି କାଟିଦେଲି। ଏବେ ମୁଇଁ ସବୁ ଆମକେ ପ୍ରେସର କୁକରରେ ଗୁଟେ ସିଟି ମାରମି। ସେଥିର୍ଲାଗି ସବୁ ଆମକେ ଦେଇଦେସି ଏଥିରେ। ତାରପରେ ଛୋଟ ଗ୍ଲାସରେ ଜଷ୍ଟ ଟିକେ ପାଣି, ବେଶୀ ବି ନାଇଁ, ଏଥିରେ ହାଫ ଦଉଛେଁ ଦେଖୁନ୍, ଫୁଲ ବି ନାଇଁନ। ଆଉ ହାଲକା ଟିକେ ନମକ ଦେମି। ଟିକେ ନ ବସ୍, ହାଲକା ଟିକେ ନ, ପୁରା ଟିକେ। ଦିଶୁଛେ କି ନାଇଁ? ଟିକେ ନା ହାଲକା। ଏଟାକେ ଗୁଟେ ସିଟି ମାରିକିରି ମୁଇଁ ବନ୍ଦ କରିଦେମି। ଆମ୍ବଟା ପୁରା ପେଷ୍ଟ ଲେଖେନ୍ ହେଇଗଲାନ ପୁରା। ଆଉ ଏଟା ଗ୍ରାଇଣ୍ଡିଙ୍ଗ ବି କରା ନାଇଁ ଲାଗେ। ତାରପରେ ମୁଇଁ ଆମ୍ବର ପେଷ୍ଟକେ କଢ଼େଇରେ ଦେଇଦେସି। ତାରପରେ ଏଇଟା ବ୍ଲାକ୍ ସଲ୍ଟ, ବ୍ଲାକ୍ ପେପର ଆଉ ଏଇଟା ଟିକେ ଚାଟ୍ ମସଲା କରି ଦେଇଦେସି। ପହିଲା ହାଇ ଫ୍ଲେମରେ ଘାଣ୍ଟବ, ତାପରେ ଟିକେ ଲୋ ଫ୍ଲେମ କରବ। ଯଦି ବେଶୀ ଲଟକି ବସୁଛେ ବେଲେ ଲୋ ଫ୍ଲେମ କରବ। ମିନିମମ୍ 5ରୁ 10 ମିନିଟ ନାଇଁ ଘାଣ୍ଟଲେ ଏଟା ଟିକେ ନାଇଁ ହୁଏ। ଏଠି ଘାଣ୍ଟବ ଏନ୍ତି। ଯେହେତୁ ମୁଇଁ ଇନ ଆଗରୁ ନୁନ୍ ଦେଇଥିଲି, ତ ହେଥିର୍ ଲାଗି ମୁଇଁ ଏବେ ଆଉ ନୁନ୍ ନାଇଁ ୟୁଜ କରି ଏଥିରେ। ମୋର୍ ଆମର ପେଷ୍ଟଟା ଲଗଭଗ 2 ଗିନା ପାଖାପାଖି ହେଇଯିବା, ତ ସେଥିର୍ ଲାଗି ମୁଇଁ 1 ଗିନା ଚିନି ୟୁଜ କରସି। ସେଥିରେ 1 ଗିନା ଚିନିକେ ଦେଇକିରି ଏଥିରେ ମୁଇଁ ଭଲସେ ଏଟାକେ ମିଶାସି। ତମର ଯଦି ଅଧିକା ଯଦି ତମେ କରୁଛ, ତମର ଯେତେ ବି ତମର କ୍ୱାଣ୍ଟିଟି ହେବା, ତାର ହାଫ କ୍ୱାଣ୍ଟିଟି ଚିନି ଏକା ଲଗାବ, ନାଇଁ ତ ଟେଷ୍ଟ ଭଲ ନା ଆସେ। ଆଉ ଏଥିରେ ମୁଇଁ ଯେନ୍ ଚାଟ୍ ମସଲା ଦେଇଛେଁ, ହେଟା ମୋର ପର୍ସନାଲ ଚଏସରେ ଦେଇଛେଁ। ତମର ପସନ୍ଦ ନାଇଁ ଥିଲେ ନାଇଁ ଦେବ, ହେନ୍ତା କିଛି ନାଇଁ, ସ୍କିପ୍ କରିଦେବ। ମାନେ ନା କି ମାତ୍ର ଏତ୍କି ହାଲକା ଟିକେ ହଲ୍ଦି ଦେବାର ଅଛି। ଫୁଡ କଲର ତ ଯେହେତୁ ମୁଇଁ ନାଇଁ ଦେବାର, ତ ସେଥିର୍ ଲାଗି ମୁଇଁ ଏଥିରେ ହଲ୍ଦି ଦଉଛେଁ। ମୁଇଁ ଏଇଟା ଆଗରୁ କେବେ ନାଇଁ ବନେଇ। ଆକ୍ଚୁଆଲି ମତେ ଆମ୍ ସଢା ପସନ୍ଦ ହି ନାଇଁ। ବାକି ଇଥର ଯେନ୍ ବନାଲି, ମତେ ବହୁତ ଭଲ୍ ଲାଗଲା ଟେଷ୍ଟ। ମୁଇଁ ତ ଲାଷ୍ଟ ଟାଇମ ଯେନ୍ ବନେଇଥିଲି ନାଇଁ କେଁ, 2-3 ଦିନ ଆଗରୁ, ମୁଇଁ ତ ଏବେ ସନ୍ଧ୍ୟାକେ 6 ବଜେ ବନାଲି ଆର୍ 7 ବଜେକେ ସବୁ ସାରି ଦେଇଥିଲି ନ। ବେଲେ ଆର୍ କାଁଟା ଭିଡିଓ ବନାମି? ବେଲେ ହେଥିର୍ ଲାଗି ନେକ୍ସଟ ଟାଇମ ଦିନେ ବନାମି ଆଉ ଭିଡିଓ ବନାମି ବୋଲି ଭାବଲି। ଏଥିରେ ଆମେ ଗୁଟେ ଶୁଖା ମିର୍ଚାକେ, ପ୍ରାୟ ଲୋକ୍ ତ ଗ୍ରାଇଣ୍ଡିଙ୍ଗ କରିକି ଦେସନ୍, ବାକି ମୁଇଁ ଛୋଟ ଛୋଟ କରି କାଟିକି ଦେଇଛେଁ। ବେଶୀ ଗ୍ରାଇଣ୍ଡିଙ୍ଗ କରିକି ଦେଲେ ଜଲାସି, ହେଥିର୍ ଛୋଟ ଛୋଟ ପିସ୍ କରି କରି ଏଟା କାଟିଛେଁ। ଏଟାକେ ମୁଇଁ ଦେମି ଗୁଟେ ନା ଜଷ୍ଟ। ଏଟାକେ ମୁଇଁ ଦେମି ଜଷ୍ଟ ଖାଲି ଫ୍ଲେଭର ଲାଗି। ଯେହେତୁ ଆମର ଏଟା ଆମ୍ବଟା ଖଟା ଏ, ତାପରେ ଚିନି ଦେଇଛୁ ମିଠା, ବେଲେ ଟିକେ ରାଗ ଜିନିଷ ଦେଲେ କାଣା କି ଖଟା ମିଠା ରାଗ ବାଲା ଫ୍ଲେଭର ଗୁଟେ ଆସିଲେ ବେଶୀ ଭଲ୍ ଲାଗ୍ସି, ଚଟପଟା ଫ୍ଲେଭର ଆଏବା। ଫେର୍ ସେଥିରେ ମୁଇଁ ଚାଟ୍ ମସଲା ବି ଦେଇଛେଁ, ତ ଆଉ ଟିକେ ଚଟପଟା ଲାଗ୍ବା। ପୁରା କଢ଼େଇକେ ଛାଡ଼ି ବସଲାନ। ଦେଖ, ପୁରା ଆମସଢ଼ା ପୁରା ରେଡି। ଏବେ ଯେହେତୁ ଆମସଢ଼ା ରେଡି ହେଇଗଲାନ, ବେଲେ ମୁଇଁ ଗୁଟେ ବଡ ଥାଲିଟେ ଆନସି, ଏଥିରେ ଜଷ୍ଟ ଟିକେ ହାଲକା ତେଲ ଦେବ, 1 ଚାମଚ, ଆଉ ସେଟାକେ ପୁରା ଫେଲେଇ ଦେବ ସବୁଆଡେ। ମୁଇଁ ଏବେ ତେଲକେ ଦେଇଦେମି ଥାଲିରେ ହାଲକା, ଏଟା କେନ୍ତା ହାତେ ଫେଲେଇ ଦେବ ସବୁଆଡେ। ତାରପରେ ଆମର ଯାହା ବି ଆମସଢ଼ା ବନାଲା, ଏଟାକେ ଥାଲିରେ କାଢି ଦେବ। ଆନସି ଚାମଚର ହେଲ୍ପରେ ଏଟାକେ ପୁରା ଫେଲାସି, ପ୍ରପର ଥାଲିରେ ଫେଲାବାର ଅଛି। ପୁରା ପତଲା ଲେୟାର ଗୁଟେ ବନାବାର ଅଛି ଏଟାକେ। ଆମ୍ ପାପଡ଼ କିନି ବେଲେ ପୁରା ପାପଡ଼ ସେପ ପୁରା ଦେବାର ଅଛି। ପୁରା ସମାନ ହିସାବରେ ଦେଇ ଦେଇଛେ ସବୁଟା। ତାରପରେ ଏଟାକେ ନେଇକିରି କିଏ ଖରାରେ ବି ଶୁଖେଇ ପାର, ଆଉ କିଏ ପଙ୍ଖାରେ ବି ଶୁଖେଇ ଦେଲେ ବି ଆରାମସେ ଶୁଖିଯିବା। ମୋର୍ ଆମସଢ଼ା ତ ପୁରା ରେଡି ହେଇଗଲାନ। ଏବେ ମୁଇଁ ତାକେ କାଟିକିରି ଆପଣ ମାନଙ୍କୁ ଦେଖଉଛେଁ। ଚାରି କର୍ଣ୍ଣର ପୁରା କାଟିଦେମା ଏନ୍ତା ଗୋଲ କରି। ଦେଖୁନ୍, ମୋର୍ ଆମ୍ ପାପଡ଼ କେନ୍ତା ପୁରା ବଢିଆ ସେ ହେଇଛେ। ଦେଖୁନ୍, ରେଡି ପୁରା। ପୁରା ପରଫେକ୍ଟଲି ରେଡି ହେଇଛେ ଏଇଟା। ଏବେ ଏଟାକେ ଗୁଟେ ସେପରେ କାଟିଦେମା ଆମେ। ଆମ୍ ସଢ଼ାଟା ଦେଖୁନ୍ କେନ୍ତା ସୁନ୍ଦର କରି ମୁଇଁ କାଟି ଦେଇଛେଁ। ଦେଖୁନ୍, ମୁଇଁ ପରଫେକ୍ଟ ସେପରେ ପୁରା କାଟିଦେଲିନ। ମୋର୍ ଆମ୍ ସଢ଼ା ତ ରେଡି ହେଇଗଲା। ମୁଇଁ ଚାଲଲି ଆମ୍ ସଢ଼ା ଖାଇବାର୍ ଲାଗି। ଆପଣ ମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା, କମେଣ୍ଟରେ ଜଣାବେ। ଠିକ୍ ଅଛି, ରହିଲି। ନେକ୍ସଟ ଟାଇମ୍ ଫେର୍ ଦେଖା ହେମା ଗୁଟେ ନୂଆ ବ୍ଲଗରେ। Bye bye.